ଆଜି ମୋର୍ ରାଣ୍ଡମ୍ ଥଟ୍‌ର ଲାଷ୍ଟ ଡେ ଆଏ, ତ କିଛି ଆଡଭାଇସ୍ ଦେଇକରି ମୁଇଁ ଖତମ୍ କରବାକେ ଚାହେମି। ନିଜର୍ ଲାଗି ସବୁବେଲେ ପଜିଟିଭଲି ଭାବ। ଲୋକକେ କମ୍ ଖୁସ୍ କର ଆର୍ ନିଜକେ ସବୁବେଲେ ବେଶୀ ଖୁସ୍ ରଖବାକେ ଟ୍ରାଏ କର। ଯେତେବେଲେ କାହାରିର୍ ହେଲ୍ପ କରବାକେ ଚାନ୍ସ ମିଲୁଛେ ବେଲେ ତାକେ ସିଓର ହେଲ୍ପ କର। କାହାର ସାଙ୍ଗେ ମତଲବ ଲାଗି ଫ୍ରେଣ୍ଡସିପ୍ ନାଇଁ କର, ନା ମତଲବ ଲାଗି କାହାରିର୍ ଗୁଲାମୀ କର। ଇଜ୍ଜତରେ କମ, ଇଜ୍ଜତରେ ଖାଅ। ଭଲେ ହି ଗୁଟେ ଟାଇମ୍ ଭୁକେ ଶୋଇବାକେ ପଡୁ, ଭଲେ ହି ସାମନା ବାଲା ତମକୁ ଯେତେ ଅହଙ୍କାର ହଉ, ତମେ ତାର୍ ଲାଗି କେଭେ ନାଇକେ ଅହଙ୍କାର ବୁଦ୍ଧି ନିଜର୍ ମନ ଭିତରେ ନାଇଁ ରଖବ। ଲୋକମାନେ ଯେତେ ମ୍ୟାନିପୁଲେଟ୍ କଲେ ବି ତମକେ, ସବୁବେଲେ ନିଜର୍ ଲାଗି ଷ୍ଟ୍ରଙ୍ଗଲି ଷ୍ଟାଣ୍ଡ ନେବ। ସିଚୁଏସନ୍ କେତେବେଲେ କେନ୍ତା ଖରାପ ହେଇଯାଏସି, ତ ସିଚୁଏସନ୍‌କେ ସବୁବେଲେ ଫେସ୍ କରବାକେ ଟ୍ରାଏ କରବ। ତ ସୁଖା ଡାଙ୍ଗ ଲେଖେ କେବେ ଭାଙ୍ଗି ନାଇଁ ପଡ଼ବ, ସବୁବେଲେ ପାହାଡ଼ ଲେଖେ ଷ୍ଟ୍ରଙ୍ଗଲି ଠିଆ ହେଇକି ରହବ। ଆଉ ଲାଷ୍ଟ କଥା, ଲୋକମାନେ ତମକୁ ଦେଖିକରି ଯେତେ ବି ଭୁକଲେ ମିଡିଲ୍ ଫିଙ୍ଗର ଦେଖେଇଦେବ ଆଉ କଲା ବେଲେ ପୁରା ସାଇଡ୍ ହେଇଯିବ। ଆଉ ମୋର୍ ଶସ୍ତା ଆଡଭାଇସ୍ ଭଲ୍ ଲାଗଲେ ଲାଇକ୍‌ଟେ ଆଉ ସେୟାରଟେ କରିଦେବ। नहीं।